ଜୟ ହିନ୍ଦ, ଜୟ ଭାରତ, ଜୟ ସମ୍ବିଧାନ। ଆଜି କର୍ମା ଆମେ ଡାଇରେକ୍ଟ ଆଣ୍ଡ ଇନଡାଇରେକ୍ଟ ସ୍ପିଚ୍‌ର ମକ୍ ଟେଷ୍ଟ 1 କର୍ମା। ଅଲରେଡ଼ି ଆମେ ପ୍ରିଭିୟସ୍ ଇୟର୍ସ ଭିଡ଼ିଓରେ କରୁଛୁଁ ଆମେ what is direct and what is indirect speech ବିଷୟରେ ଆମେ ସବୁ ଡିଟେଲ୍ ଏକ୍ସପ୍ଲେନ୍ କରିଛୁ। ଠିକ୍ ଅଛେ ମେଘ? ବର୍ତ୍ତମାନ କର୍ମା ଆମେ ମକ୍ ଟେଷ୍ଟ 1। ହେଲା, କ୍ୱେଶ୍ଚିନ୍ କାଣା କହିଛେ? ପହଲା question, "She said, I am tired." ସେ କହିଲା, ମୁଁ ଟାୟାର୍ଡ ଅଟେ। ତ ଇ ଜାଗାରେ କାଣା ହେବା? ଟେନ୍ସ ଦେଖମା ପହଲା। ପହଲା କେନ୍ ଟେନ୍ସ ଅଛେ ଏଟା? ପ୍ରେଜେଣ୍ଟ ଅଛେ। ତ ପ୍ରେଜେଣ୍ଟ ଥିଲେ କାଣା କର୍ମା? ଇ ଏମ୍‌ଟା କାଣା ହେଇଯିବା? ୱାଜ୍ ହେଇଯିବା କେନେ? ପାଷ୍ଟ ହେଇଯିବା ବୋଲି କହିଥିନି। ପ୍ରେଜେଣ୍ଟ ଟେନ୍ସ ଥିଲେ ପାଷ୍ଟ ଟେନ୍ସ ହେସି ବୋଲି କହିଥିନି କି ନି? ତ ପହଲା ସି ସେଡ୍‌କେ, ସି ସେଡ୍ ଦେଖ, ଅପସନ୍ ଦେଖ, that କେନ୍ କେନ୍ ଜାଗାରେ ଲାଗିଛେ। ଇ ଜାଗାରେ ଦୁଇ ଜାଗାରେ that ଲାଗିଛେ, B ଆର୍ C, ଆର୍ ବାକି ଦି ତ ନି ଲାଗବା। ତ ପହଲା ଅପସନ୍ ଦୁଇଟା ଫେଲ୍ ହେଇଗଲା, A R D। ତ ଇ ଦୁଇଟା ଭିତରେ ଆନ୍ସର୍ ହେବା। ତ ପହଲା କାଣା, ସି ସେଡ୍‌କେ ସି ସେଡ୍ ଲେଖା ହେବା, ସି ସେଡ୍ ଲେଖା ହେଇଛେ B ଥି। ତାପରେ that ଲାଗିଛେ, ତ ଆଇର କାଣା ହେଇଯିବା? ଚେଞ୍ଜ ହେଇଯିବା ସେଟା। ଆଇର କାଣା ହେଇଯିବା? ଯେହେତୁ ସି ଅଛେ, ଝିଅ ଲୋକ୍ ଅଛେ, ତ ସି ଲେଖା ହେବା। ତ ଏମ୍‌ର କାଣା ହେଇଯିବା? ପାଷ୍ଟ, ୱାଜ୍ ହେଇଯିବା। ତାପରେ ଟାୟାର୍ଡକେ ଟାୟାର୍ଡ। ତ ଅପସନ୍ ନମ୍ବର B ହେଇଯିବା ଆମର ରାଇଟ୍ ଆନ୍ସର୍। ହେଲା, ଏଟା କାଁ କାଜେ ଫେଲ୍ ହେଲା? ଦେଖ, ହ୍ୟାଡ୍ ଲାଗିଛେ, ହ୍ୟାଡ୍ କାଁ କାଜେ ଆମକୁ ୟୁଜ୍ କରବାର ଅଛି? ପାଷ୍ଟ ପରଫେକ୍ଟ କରବାର ନାଇଁ ନା ଆମକୁ, ବୁଝିହେଲା? ତ ଆମର ଅପସନ୍ ନମ୍ବର B ହେଲା ରାଇଟ୍ ଆନ୍ସର୍। ନେକ୍ସଟ ଆମର କ୍ୱେଶ୍ଚିନ୍ ହେଲା 2। 2 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ, "She said, I am going to school." I am going to school ବୋଇଲେ କେନ୍ ଟେନ୍ସ ଅଛେ? Present progressive. ବୋଇଲେ କେନ୍ ଟେନ୍ସ ହେବା? ପାଷ୍ଟ ପ୍ରୋଗ୍ରେସିଭ୍ ହେବା। ପାଷ୍ଟ ପ୍ରୋଗ୍ରେସିଭ୍ ହେବା କି ନି? ଆମେ ଫର୍ମୁଲା ପଢ଼ିଛୁଁ, ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଅଛେ ବୋଇଲେ ପାଷ୍ଟ ପ୍ରୋଗ୍ରେସିଭ୍। ପାଷ୍ଟ ପ୍ରୋଗ୍ରେସିଭ୍ କେନ୍ ଅଛେ ଚେକ୍ କର୍ମା। ଏ ଦେଖ, ପ୍ରେଜେଣ୍ଟ ସିମ୍ପଲ୍ କରିଦେଲା, ଫେଲ୍। ଏଟା କରିଛେ, ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ କରିଛେ। ଏଟା ବି ପ୍ରେଜେଣ୍ଟ, କାଁ କାଜେ is going, ଏଠି ବି is going, ଏଠି ଗୋଜ୍ ଅଛେ। ପ୍ରେଜେଣ୍ଟ ଆମକୁ କରବାର ଅଛେ, ଆମକୁ କାଣା ପାଷ୍ଟ କରବାର ଅଛେ। ପାଷ୍ଟ କେନ୍ଟା ଗୋଟେ ଲେଖା ପଡିଛେ, ଗୋଟେ ୱାଜ୍ ଗୋଇଂ ଅଛେ, ତ ଅପସନ୍ ନମ୍ବର C ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ବହୁତ ଇଜି। ସେନ୍ତା ଆମର ହେଲା ଅପସନ୍ ନମ୍ବର 3, ସରି, ଅପସନ୍ ନମ୍ବର, କ୍ୱେଶ୍ଚିନ୍ ନମ୍ବର 3। କ୍ୱେଶ୍ଚିନ୍ ନମ୍ବର 3 କାଣା କହିଛେ ଦେଖ। କ୍ୱେଶ୍ଚିନ୍ ନମ୍ବର କହିଛେ, "She said, I have finished my homework." ତ ଇ ଜାଗାରେ ଦେଖ, "She said, I have finished my homework." କେନ୍ ଟେନ୍ସ ଅଛେ? Have finish ଅଛେ ବୋଇଲେ କାଣା? Present perfect. Present ପରଫେକ୍ଟର କାଣା ହେସି? ଆମେ ଯଦି ଇନଡାଇରେକ୍ଟ ସ୍ପିଚ୍‌ରେ ଆମେ ଚେଞ୍ଜ କଲେ କାଣା ହେଇଯାଉଛି? ପାଷ୍ଟ ପରଫେକ୍ଟ ହେସି। ତ ପାଷ୍ଟ ପରଫେକ୍ଟ କେନ୍ ଅଛେ ଅପସନ୍ ଦେଖ। ଏଟା ତ ପ୍ରେଜେଣ୍ଟ ବୁଝାଲା, ଫେଲ୍ ହେଇଗଲା। ଏଟା ଗୋଟେ ଅଛେ, ଏଟା ବି ତ ପାଷ୍ଟ ସିମ୍ପଲ୍ ଅଛେ, ଏଟା ଫେଲ୍। ଏଟା ପ୍ରେଜେଣ୍ଟ ପରଫେକ୍ଟ ଅଛେ। ଆମକୁ ପାଷ୍ଟ ପରଫେକ୍ଟ କରବାର ଅଛେ, ତ ଅପସନ୍ ନମ୍ବର B ହେଇଯିବା, ଯେହେତୁ she had finished her homework ଦେଇଛେ। ବୁଝିହେଲା? ଅପସନ୍ ଦେଖିଲେ ଆରାମସେ କରିପାରମା। ତ ଆମର B ହେଇଯିବା ଆମର ରାଇଟ୍ ଆନ୍ସର୍। ନେକ୍ସଟ ହେଲା ଆମର 4 ନମ୍ବର କ୍ୱେଶ୍ଚିନ୍। 4 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? "He said to me, are you fine?" ଏଟା ୟେସ୍ ନୋ କ୍ୱେଶ୍ଚିନ୍‌ର ପଚରାଗଲା। ତ ୟେସ୍ ନୋ କ୍ୱେଶ୍ଚିନ୍‌ରେ କାଣା କହିସୁଁ ଆମେ? କାଣା ଲଗାସୁଁ? If ନି ହେଲେ ୱେଦର ଲଗାସୁଁ ଆମେ। ଯେନ୍ ଜାଗାରେ that ଲାଗୁଥିଲା, ସେ ଜାଗାରେ କାଣା? If ଆର୍ ୱେଦର ଲଗାସୁଁ। ତ ତାପରେ ଏଟା ଆର୍ you fine ବୋଇଲେ ପ୍ରେଜେଣ୍ଟ ସିମ୍ପଲ୍ ଅଛେ, ବୋଇଲେ ସେଟା କାଣା? ପାଷ୍ଟ ହେବା। ତ ଇଟା କାଣା ହେଇଛେ? ଏମ୍ ଲାଗିଛେ, ପ୍ରେଜେଣ୍ଟ ଦେଇଛେ ପହଲା ଅପସନ୍, ଅପସନ୍ A ଭୁଲ। ଇଟା I was fine ଅଛେ, ଠିକ୍ ଅଛେ। That ଲାଗିଛେ, that ଲାଗବାର ନି, ଆମେ କାଣା? If ନହେଲେ ୱେଦର ଲାଗବା ବୋଲି କହିଥିନୁ ଆମେ ୟେସ୍ ନୋ କ୍ୱେଶ୍ଚିନ୍‌ରେ, କହିଥିନୁ କି ନି? ତ that ଲାଗିଛେ, ତ ଇଟା ବି ଫେଲ୍। ନେକ୍ସଟ ହେଲା ଆମର C ଆର୍ D option. ଦେଖ, C ଆର୍ D ଅପସନ୍‌ରେ କାଣା ଅଛେ ଦେଖ। ହି ଆସ୍କଡ ମି, if ଲାଗିଛେ, ଓକେ। ଇଥି ନି ଲାଗବା, D ଥି ନି ଲାଗବା, ତ ଅପସନ୍ ନମ୍ବର D fail ହେଲା। If ଲାଗିଛେ ଆର୍ ପାଷ୍ଟ ସିମ୍ପଲ୍ ବି ଅଛେ, ତ ଅପସନ୍ ନମ୍ବର C ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ବୁଝିହେଲା କି ନମ୍ବର? If ଲାଗିଛେ ଦେଖ, if ନି ହେଲେ ୱେଦର ଯେନ୍ଟା ବି ଲାଗି ପାରବା that ଜାଗାରେ, ଇଥି ନି ଲାଗବା, ତ ଇ ଅପସନ୍ ଭୁଲ୍ ହେଲା। ଆର୍ ବାକି ଥି ବି ନି ଲାଗିଥି, ଆଉ ଗୋଟେ ଥି ଲାଗିଥିଲା, ଲେକିନ୍ ପ୍ରେଜେଣ୍ଟ ଥିଲା। ଆଉ ଇଟା ସେଟା ପ୍ରେଜେଣ୍ଟ ଥିଲା ବୋଇଲେ ପାଷ୍ଟ କର୍ମା, ଏମ୍ ଥିଲା ଯେହେତୁ ୱାଜ୍ ଲଗାମା। ବୁଝିହେଲା? ହେତ୍କି ଖାଲି ଟିକେ ଧ୍ୟାନ ଦେବାର ଅଛି। ନେକ୍ସଟ ହେଲା 5 ନମ୍ବର କ୍ୱେଶ୍ଚିନ୍। 5 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? The teacher said the earth move around the sun. ଇଟା କାଣା ଦେଖ, କହିଛେ ପୃଥିବୀ ସୂର୍ଯ୍ୟର ଚାରିପଟେ ଘୁରେ। ଇଟା ଗୋଟେ ସାଇଣ୍ଟିଫିକ୍ ଟ୍ରୁଥ୍ ହେଲା, ବୈଜ୍ଞାନିକ କଥା ବା ପୁରା ଫ୍ୟାକ୍ଟ କଥା ଯଦି ଆମେ ଯେତେବେଲେ ୟୁଜ୍ କର୍ମା, ସେତିକି ବେଲେ ସେ ଟେନ୍ସ ଲେଖା ହେସି, ଚେଞ୍ଜ ନି ହୁଏ, କୌଣସି ଟେନ୍ସ ଚେଞ୍ଜ ନି ହୁଏ, ସେ ଯେନ୍ତା ଲେଖା ହେଇଥିବ ସେନ୍ତା ଏକା ହେବା। ବୁଝିହେଲା? The earth move around the sun. ସୂର୍ଯ୍ୟ ଚାରିପଟେ ଘୁରେ କି ନି ପୃଥିବୀ? ଏଟା ସତ୍ କଥା। ତ ସେନ୍ତା କଥା କହୁଥିବା ବୋଲେ ସେଠି କୌଣସି ଟେନ୍ସ ଚେଞ୍ଜ ନି ହୁଏ, ତ ଯେନ୍ତା କି ସେନ୍ତା କର। ଉତ୍ତରେ ଦେମା ଏତ୍କି କି ଯେନ୍ତା ସେନ୍ତା ଅଛେ କି ଦେଖ, ଖାଲି that ଗୋଟେ ଖାଲି ୟୁଜ୍ ହେବା। ଦେଖ, ଇ ଜାଗାରେ is ଲଗେଇଦେବ, ବୁଝିଲେ? ଇ ଜାଗାରେ କାଣା ମୁଭ୍ କରିଦେଲା, ପାଷ୍ଟ କରିଦେଲା। ପାଷ୍ଟ କାଁ କାଜେ କରବା ଅଛି? ଯେନ୍ତା କି ସେନ୍ତା ଦେଖ, the earth moves around the sun, ଠିକ୍ ଅଛି? ଖାଲି that ଗୋଟେ ୟୁଜ୍ କରବା, ଆର୍ ଯେନ୍ତା କି ସେନ୍ତା। ଅପସନ୍ ନମ୍ବର C ହେଇଯିବା ରାଇଟ୍ ଆନ୍ସର୍। ଇଟା is moving ଲଗେଇଛି, ଭୁଲ୍ ହେବା କେନ୍ ଇଟା ବି? ବୁଝିହେଲା? କହିଥିଲି, ଯେତେବେଲେ ସାଇଣ୍ଟିଫିକ୍ ଟ୍ରୁଥ୍ କଥା କହେମା, ସେତ୍କି ବେଲେ କାଣା କରସୁଁ ଆମେ? ନାଇଁ ଚେଞ୍ଜ ହୁଏ, ନୋ ଚେଞ୍ଜ। ବୁଝିହେଲା? ପଢ଼ିଥିନୁ ଆମେ। ନେକ୍ସଟ, 6 ନମ୍ବର କ୍ୱେଶ୍ଚନ୍ କାଣା କହୁଛେ? They said, "We are watching a movie." କେନ୍ ଟେନ୍ସ ଅଛେ? Were, we were watching movie. Past progressive ଅଛେ, ହେଲା। ପାଷ୍ଟ ପ୍ରୋଗ୍ରେସିଭ୍ ଅଛେ ବୋଲେ କାଣା କର୍ମା ଦେଖମା। ପହଲା ହେଟା କେନେ ଯଦି ଟେନ୍ସ ଯଦି ଭୁଲି ଯାଉଛ ବୋଲେ ଆମେ ଦେଖ କାଣା କର୍ମା। ପହଲା ଦେଟ୍ ଲାଗ୍ସି, ଇ ଭିତରେ ଦେଟ୍ ଲାଗିଛେ କେଁ? ନି ଲାଗା। ଫେର୍ ଏଥି ଦେଟ୍ ଲାଗିଛେ କେଁ? ନି ଲାଗା। ଏଥି ଦେଟ୍ ଲାଗିଛେ କେଁ? ନି ଲାଗା। ତ ଲାଷ୍ଟ ଅପସନ୍ ହଉଛି କି ଦେଟ୍ ଲାଗିଛେ, ତ ଏଟା ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ସେଟା। She said, "I will help you." She said, "I will help you." Will ର କାଣା ହେସି? ଉଡ୍ ହେସି ବୋଲି କହିଥିନି ପାଷ୍ଟ। Will ଥିଲେ କାଣା? ଉଡ୍ ଚେଞ୍ଜ ହେବା ଖାଲି। ଉଡ୍ କେନ ଅଛେ ଦେଖ, ଉଡ୍, ଉଡ୍। ଏଥି ତ କେନ୍ ଅଛେ, ଫେଲ୍। ଏଥି ୱିଲ୍ କେ ୱିଲ୍ ଅଛେ। ଏଥି ସୁଡ୍ ଆର୍ ୱିଲ୍ ଅଛେ। ବୋଲେ କେନ୍ଟା ହେବା? ଉଡ୍ ହେବା। ତ ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ, 8 ନମ୍ବର କ୍ୱେଶ୍ଚନ୍ କାଣା କହିଛେ? She said, "I may go there." ମେ ର କାଣା ହେସି? ମେ ର କାଣା ହେସି? ଚେଞ୍ଜ କଲେ ମେ ର ମାଇଟ୍ ହେସି। ମାଇଟ୍ କେନ ଲାଗିଛେ? ଆର୍ ଦେୟାର ର କାଣା ହେବା? ଦେୟାର କେ ଦେୟାର ହେବା। ହେୟାର ର there change ହେସି ଲେକିନ୍। ହେଲା, ମାଇଟ୍ କେନ ଅଛେ? ଇଥି ମାଇଟ୍ ଲାଗିଛେ, ଓକେ। ଇଥି ମେ ଲାଗିଛେ, ବି ଥି, ଫେଲ୍। ଇଥି ସୁଡ୍ ଲାଗିଛେ, ଫେଲ୍। ଆର୍ କେନ ଅଛେ ଦେଖମା, ଆର୍ ହଉଛେ ଇଥି ବି କୁଡ୍ ଲାଗିଛେ। କୁଡ୍ ଲାଗିଛେ ବୋଲେ ଅପସନ୍ ନମ୍ବର ଡି ବି ଫେଲ୍ କି ନି? ତ ଆମର କେନ୍ଟା right? Option number A, might ଲାଗିଛେ ଇଥି। ମେ ର ମାଇଟ୍ ହେବା ଆମେ ଜାନିଛୁଁ। ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ସି ସେଡ୍, ଲେକିନ୍ ଲୋକ ଦେଟ୍ ନି ଲାଗ୍ବା, ଦେଟ୍ ନି ଲାଗ୍ବା, ତାହେଲେ ଫେଲ୍ ହେଇପାରେ। ଦେଖୁନ୍, କେନ ଦେଟ୍ ଲାଗିଛେ ଦେଖୁନ୍। ସି ସେଡ୍, ଅପସନ୍ କେନ୍ଟା ସବୁ ଭୁଲ୍ ହେବା, ଯେହେତୁ ଆମର କାଣା ନି ଲାଗ୍ବା? ଦେଟ୍ ନି ଲାଗ୍ବା, ଏଟା ରଙ୍ଗ ଅପସନ୍ ଅଛେ, ହେଲା। ନେକ୍ସଟ ହେଲା 9 ନମ୍ବର କ୍ୱେଶ୍ଚନ୍। 9 ନମ୍ବର କ୍ୱେଶ୍ଚନ୍ କାଣା କହୁଛେ ଦେଖ। She said, "I must leave now." ନାଉ ର କାଣା ହେସି ଆମେ କହିଥିନୁ? ନାଉ ର କାଣା ହେସି? ଦେନ୍ ହେସି। ଦେନ୍ କେନ୍ କେନ୍ ଜାଗା ଥି ଲାଗିଛେ? ଇଥି ନାଉ, ଇଥି ନାଉ, ଇଥି ନାଉ, ଯେତେ ଭୁଲି ଯିବା। ତ ଲାଷ୍ଟ କେନ୍ଟା? ଦେନ୍ ଲାଗବା। ବୁଝିହେଲା? ବାକି ଇ ଜାଗାରେ ଅପସନ୍ ବି ଭୁଲ୍ ଅଛେ। ଇ ଜାଗାରେ କାଣା ହେବାର କଥା? ଦେଟ୍ ଲାଗବାର କଥା। ଇ ଜାଗାରେ ମଝିଥି ଦେଟ୍। ବୁଝିହେଲା? That, she said that she had to leave then ହେବାର କଥା। ଅପସନ୍ ନମ୍ବର ଏ ହେବା ରାଇଟ୍। ବୁଝିହେଲା? ନେକ୍ସଟ କାଣା କହୁଛେ 10 number? She said to me, "Why are you crying? Why are you crying?" Okay, ଇଟା WH question ହେଲା। WH question ଥିଲେ କାଣା କର୍ମା ଆମେ? WH question ଯେନ୍ଟା ଥିବା ସେଟା ଏକା ଲାଗ୍ବା। ଲେକିନ୍ ଆର୍ you crying ଅଛେ ବୋଲେ କାଣା ହେଇଯିବା ଇଟା? ପ୍ରେଜେଣ୍ଟ ପ୍ରୋଗ୍ରେସିଭ୍ ଅଛେ ବୋଲେ କାଣା? ପାଷ୍ଟ ପ୍ରୋଗ୍ରେସିଭ୍ ହେବା। ପାଷ୍ଟ ପ୍ରୋଗ୍ରେସିଭ୍ କେନ ଅଛେ ଦେଖ, ଇଟା ପ୍ରେଜେଣ୍ଟ, ଇଟା ପ୍ରେଜେଣ୍ଟ, ଇ ଦୁଇଟା ଭିତରେ। ଲେକିନ୍ କାଣା ହେଇଯିବା? ଇଟା ଯେନ୍ତା କେ ସେନ୍ତା ଲଗୁଛେ, ଇଟା ଭୁଲ୍ ହେଇଯିବା। କ୍ୱେଶ୍ଚିନ୍ ବାଇ କରୁଛେ, କ୍ୱେଶ୍ଚିନ୍ ବାଇ କରବା ନାଇଁ ନ। ପହଲା ସବଜେକ୍ଟ ଲାଗ୍ବା, ହ୍ୱାଇ ପରେ, WH question ପରେ ସବଜେକ୍ଟ ଲାଗ୍ବା, ତାପରେ ଭାର୍ବ ଲାଗ୍ବା, ଏଇ ଟାଇପ୍ର ଲାଗ୍ବା। ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ 10 ନମ୍ବର କ୍ୱେଶ୍ଚିନ୍ କାଣା କହିଛେ ଦେଖ। 10 number question. He said, "I do not go to school yesterday." ସେ କହିଲେ, ମୁଁ ଗତକାଲି ସ୍କୁଲକୁ ଗଲି ନାହିଁ ବୋଲି। ବୁଝିହେଲା? କେନ୍ଟା ହେବା? B number. ବି ନମ୍ବର ହେବା। ହଁ, ଗୁଡ୍। ଇଦି କାଣା ଯେ ଫେଲ୍ ହେଲା? ଆମର ଯେନ୍ତା କେ ସେନ୍ତା ଲଗୁଛେ। ଇଟା ପ୍ରେଜେଣ୍ଟ କାଣା କରୁଛେ? Did not go to school yesterday କହିଛେ। ୟେଷ୍ଟରଡେ ର କାଣା ହେସି? Previous day. ୟେଷ୍ଟରଡେ କେ ଅପସନ୍ ନମ୍ବର ସି ଭୁଲ୍ ହେଲା, ଇଟା କିଛି ନି ଲଗାବା। ହେଲା, ତ ଏଥି ପ୍ରିଭିୟସ୍ ଡେ ଲଗେଇଛେ। ତାପରେ ଚେଞ୍ଜ ହେଇଛେ ଦେଖ, did not go to school କାଣା ପାଷ୍ଟ ସିମ୍ପଲ୍ ର କାଣା ଅଛି? ପାଷ୍ଟ ପରଫେକ୍ଟ ହେସି, ପାଷ୍ଟ ପରଫେକ୍ଟ ହେସି, ପାଷ୍ଟ ପରଫେକ୍ଟ ଟେନ୍ସ ଲାଗିଛେ କି ନାଇଁ? ତ ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ, 12 ନମ୍ବର କ୍ୱେଶ୍ଚନ୍ କାଣା କହିଛେ? She said to her, "Do you know him? Do you know him? Do you know me?" ତ ଏଇ ଜାଗାରେ କହିଛେ ଆମକେ କେନ୍ ଟେନ୍ସ? ୟେସ୍ ନୋ କ୍ୱେଶ୍ଚନ୍ ପହଲା କହିଛେ। ୟେସ୍ ନୋ କ୍ୱେଶ୍ଚନ୍ରେ କାଣା କହିସୁଁ? If ନି ୱେଦର ଲାଗ୍ସି। କେନେ if ଆର୍ ୱେଦର ଲାଗିଛେ ଦେଖ। ଇ ପହଲା ଥି ଏ ଥି ନି ଲାଗ୍ବା, ଫେଲ୍। ସେକେଣ୍ଡ ଥି ଲାଗିଛେ, ଥାର୍ଡ ସି ନମ୍ବର ଥି ନି ଲାଗ୍ବା, ଏଟା ବି ଫେଲ୍। ଏଇ ଦୁଇଟା ଭିତରେ ଚେକ୍ କର୍ମା ଡି ନମ୍ବରଟା। ତ କାଣା ଦେଖ, do you know me ବୋଲେ ପ୍ରେଜେଣ୍ଟ ସିମ୍ପଲ୍ ଅଛେ, ବୋଲେ କାଣା ହେଇଯିବା? ପାଷ୍ଟ ସିମ୍ପଲ୍ ହେବାର କଥା। ପାଷ୍ଟ ସିମ୍ପଲ୍ କେନ୍ଟା ହଉଛେ? ନ୍ୟୁ ଲାଗିଛେ ଯେହେତୁ ନ୍ୟୁ, ନୋର ନ୍ୟୁ ହେସି ପାଷ୍ଟ ସିମ୍ପଲ୍। ଏଟା ନୋ କେ ନୋ ଲେଖିଦେଇଛେ, ତ ଏଟା ବି ଫେଲ୍ ହେଇଗଲା। ପ୍ରେଜେଣ୍ଟ କରିଦେଇଛେ ତାର। ତ ଅପସନ୍ ନମ୍ବର ବି ହେଇଯିବା ଆମର ରାଇଟ୍ ଆନ୍ସର୍। ବୁଝିଗଲ? ନେକ୍ସଟ, 13 ନମ୍ବର କ୍ୱେଶ୍ଚନ୍ କାଣା କହିଛେ? She said to me, do not touch it. Do not touch it. ଏଟା କେନ୍ ଟେନ୍ସ ଏଟା? ଏଟା କେନ୍ ଟେନ୍ସ କହିଲା? Don't touch it ବୋଲଛେ। ଏଟା ହଉଛେ ଆମର ୱାର୍ଣ୍ଣିଂ ବାଲା କହିଛେ, ଇମ୍ପେରେଟିଭ୍ ସେଣ୍ଟେନ୍ସ। ଯେନ୍ ଜାଗାରେ ଅର୍ଡର, ୱାର୍ଣ୍ଣିଂ, ରିକ୍ୱେଷ୍ଟ, କମାଣ୍ଡ, ଇ ଟାଇପ୍‌ର ସେଣ୍ଟେନ୍ସ ବୁଝୁଥିବା, ସେନ୍ତା ଆମେ କହୁଛେ ଇମ୍ପେରେଟିଭ୍ ସେଣ୍ଟେନ୍ସ। ତ ଇ ଟାଇପ୍‌ର ସେଣ୍ଟେନ୍ସରେ କାଣା କର? Do not touch it, do not touch it ବୋଲଛେ। ତ ସେ କାଣା କହେ ଦେଖ, she said to me not to touch it, not to touch me, not to touch it. Option number D ହେଇଯିବା ଏଇଟା। Do not ତ ନି ଲାଗେ, ହେଲା, do not ନି ଲାଗେ ନା, not to touch it. Shed ତ ନି ହେ, ଟୋଲ୍ଡ ହେବା ଯାଏ, ଯେହେତୁ ଟୁ ମି ଅଛେ କି ନି, ସେଟା ଟୁ ମି ଥିବା, ଇ ଟାଇପ୍‌ର ଟୁ you ଏନ୍ତା ଥିବା ବୋଲେ ସେ ସେଡ୍‌ଟା କାଣା ହେଇଯାଏସି? ଟୋଲ୍ଡ ହେଇଯାଏସି। ବୁଝିହେଲା? ତ ସି ସେଡ୍‌ର କାଣା ହେଇଯିବା? ଟୋଲ୍ଡ, ତାପରେ ଟୁଟା କଟିକରି ମି ହେବା। ତାପରେ ଇ ଲଗେ ଯେହେତୁ ଇମ୍ପେରେଟିଭ୍ ସେଣ୍ଟେନ୍ସ ଅଛେ, not ଟାଇପ୍‌ର କ୍ୱେଶ୍ଚିନ୍ କହୁଛେ, ତ not ଲଗେଇକରି, ଟୁ ଲଗେଇକରି ଯେନ୍ତା ଅଛି ସେନ୍ତା ହିଁ ଦେବା। ଅପସନ୍ ନମ୍ବର ଡି ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? 14 ନମ୍ବର କ୍ୱେଶ୍ଚିନ୍। 14 ନମ୍ବର କ୍ୱେଶ୍ଚିନ୍ କାଣା ଅଛି ଦେଖ ଆମର, she said, "I can run fast." କ୍ୟାନ୍‌ର କାଣା ହେସି? କ୍ୟାନ୍‌ର ପାଷ୍ଟ ଫର୍ମ କାଣା ହେସି? କୁଡ୍ ହେସି। ତ କୁଡ୍ କେନ୍ କେନ୍ ଜାଗାତେ ଲାଗିଛେ, ସେଟା ହେଇଯିବା ରାଇଟ୍ ଆନ୍ସର୍। ଅପସନ୍ ନମ୍ବର ଏରେ କୁଡ୍ ଏକା ଲାଗିଛେ, ବାକି ତ କୁଡ୍ ନି ହେଲା। ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ତାପରେ ହଉଛେ 15 ନମ୍ବର କ୍ୱେଶ୍ଚିନ୍। 15 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? She said, "I was not well." ସେ କହିଲେ ମୁଁ ଭଲ ନଥିଲି। ତ ଆମେ ଯଦି ଇନଡାଇରେକ୍ଟ ସ୍ପିଚ୍‌ରେ କହେମା ବୋଲେ, she said that she, ଯେହେତୁ ସି କଣ, she was not well ହେବା। ଦେଖ, ଇଟା ଅପସନ୍ ନମ୍ବର ଏ ଇଜ୍ ଲଗେଇଛି, ପାଷ୍ଟ ଅଛେ, ଇଜ୍ ଲଗେଇଛି, ଫେଲ୍ ହେଲା। ତାପରେ ହଉଛେ ଆର୍ ଦେଖମା, ସି ଥି ୱେର୍ ଲାଗ୍ସି କେଁ? ନି ଲାଗେ, ଫେଲ୍ ହେଲା। ହେଲା, ଇଟା ପ୍ରେଜେଣ୍ଟ କରିଛେ, ଫେଲ୍ ହେଲା। ଆମକୁ ପାଷ୍ଟରେ ପାସ୍ କରାଅଛେ। She said that she was not well. ସେ କହିଲେ ଯେ ସେ ଭଲ ନଥିଲେ। ଅପସନ୍ ନମ୍ବର ବି ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ ଆମର 16 ନମ୍ବର କ୍ୱେଶ୍ଚିନ୍। 16 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? He said, "I have never seen a lion." ତ କହିଲେ ଯେ ମୁଁ କେବେ ବି ଗୋଟେ ସିଂହ ଦେଖି ନାହିଁ। ତ କାଣା, କେନ୍ ଟେନ୍ସକେ ବୁଝୁଛେ? Present perfect. Present perfect ଥିଲେ ପାଷ୍ଟ ପରଫେକ୍ଟ। ପାଷ୍ଟ ପରଫେକ୍ଟ କେନ ଅଛେ ଦେଖ, ଅପସନ୍ ନମ୍ବର ଏ ଅଛେ, ହ୍ୟାଡ୍‌ରେ ଅଛେ, ଠିକ୍ ଅଛେ। ଇଥି ପ୍ରେଜେଣ୍ଟକେ ପ୍ରେଜେଣ୍ଟ କରିଦେଇଛେ, ଭୁଲ। ଇଥି କାଣା ପାଷ୍ଟ ସିମ୍ପଲ୍ କରିଦେଇଛେ, ଭୁଲ। ତାପରେ ହଉଛେ ଡିରେ କାଣା କହିଛେ ଇଥି? ଭୁଲ। He never seen, he never seen, ଏଟା ବି ଭୁଲ ଅଛେ, ଏଟା ତ ଟେନ୍ସ ଆଗେ ଭୁଲ ଅଛେ। ତ ଲାଷ୍ଟ କେନ୍ଟା ବଦଲା? ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ଆଉ ସି ସେଡ୍‌କେ ସି ସେଡ୍ ଜାଗାରେ ଦ୍ୟାଟ୍ ଲାଗଲା, ଆଇ ଜାଗାରେ ହି ଲାଗବା, have ବୋଲେ ହ୍ୟାଡ୍ ଲାଗବା, ପାଷ୍ଟ ହେଇଯିବା, ତ ଯେନ୍ତାକେ ସେନ୍ତା। ବୁଝିଲା? ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ ଅଛେ ଆମର 17 ନମ୍ବର କ୍ୱେଶ୍ଚିନ୍। 17 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? She said to him, "Will you go?" Will you go ବୋଲେ କାଣା? ୟେସ୍ ନୋ କ୍ୱେଶ୍ଚିନ୍ ଆସିଗଲା। ୟେସ୍ ନୋ କ୍ୱେଶ୍ଚିନ୍‌ରେ କାଣା ଲାଗ୍ସି? If ନି ହେଲେ ୱେଦର। ଯଦି if ନି ହେଲେ ୱେଦର ନି ଲାଗିଥିବ, ସେଟା କାଟିଦିଅ ଅପସନ୍। ପହଲା ଥି ନି ଲାଗବା, ଏ ହେଲା, ପହଲା ଏ ଅପସନ୍ ଥି ନି ଲାଗବା, ତ ଫେଲ୍ ହେଇଗଲା। ଆର୍ କେନ୍ ଥି ନି ଲାଗବା? ଡି ଥି ନି ଲାଗବା। ତ ଅପସନ୍ ନମ୍ବର ବି ଆର୍ ସି ବଚଲା। କେନ୍ଟା ପାସ୍ ହେବା? ୱିଲ୍‌ର କାଣା ହେସି? ଉଡ୍ ହେସି କି ନି? ୱିଲ୍‌ର ଉଡ୍ ହେସି, ଚେଞ୍ଜ ହେସି ଯେତେବେଲେ। ତ ଉଡ୍, ଦେଖ, ଏଇଟା ୱିଲ୍‌କୁ ୱିଲ୍ ଲଗେଇ ଦେଇଛେ, ତ ଉଡ୍ ହେବାର କଥା। ତ ଅପସନ୍ ନମ୍ବର ସି ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ବୁଝିହେଲା କି? ହଁ, ୱିଲ୍‌ର କାଣା ନି ପଢ଼ିଥିଲି କି ମୁଇଁ? ୱିଲ୍‌ର କାଣା ହେସି? ଉଡ୍ ହେସି ତାର ପାଷ୍ଟ ଫର୍ମ। ମୁଇଁ ପଢ଼େଇଥିଲି। ମେର କାଣା ହେସି? ମାଇଟ୍ ହେସି। ସେନ୍ତା ଇ ଜାଗାରେ ୱିଲ୍ ଦେଇଛେ, ୱିଲ୍‌ର କାଣା ଉଡ୍ କରବା ଅଛେ, ଇଟା ୱିଲ୍‌କୁ ୱିଲ୍ ହେଇଛେ, ଫେଲ୍ ହେବା। ଆର୍ କାଣା ଆମର ୟେସ୍ ନୋ କ୍ୱେଶ୍ଚିନ୍ ଅଛେ, ୟେସ୍ ନୋ କ୍ୱେଶ୍ଚିନ୍ ଥିଲା ସେଠି if ନି ହେଲେ ୱେଦର ଲାଗ୍ସି ଦ୍ୟାଟ୍ ଜାଗାରେ। ତ ଇ ଜାଗାରେ if କି ୱେଦର କିଛି ନି ଲାଗବା, ଇଥି ବି if କି ୱେଦର ନି ହେବା, ତ ଏଟା ବି ଫେଲ୍। ଖାଲି ଦୁଇଟା ଥି ଲାଗିଥିଲା, ସେ ଦୁଇଟା ଭିତରେ ଖାଲି ଚେକ୍ କରବାର ଥିଲା। ବୁଝିହେଲା? ନେକ୍ସଟ, 18 ନମ୍ବର କ୍ୱେଶ୍ଚିନ୍ କାଣା କହିଛେ? He said, "I am reading now." He said, "I am reading now." ନାଉର କାଣା ହେସି ଆମେ ଜାନିଛୁଁ, ନାଉର କାଣା ହେସି? ଦେନ୍ ହେସି ଚେଞ୍ଜ। ଦେନ୍ ହେସି କି ନି? ତ ଇ ଜାଗାରେ ନାଉକେ ନାଉ ଲେଖିଛେ, ତ ଅପସନ୍ ନମ୍ବର ଏ ହେଲା ଭୁଲ। ଇଥି କିଛି ନି ଲଗାବ, ଇଥି ଦୁଇଟା ତ ଫେଲ୍ ହେଲା। ତ ଲାଷ୍ଟ କାଣା? ବି ବଚଲା, ତ ବି ହେଇଯିବା ରାଇଟ୍ ଆନ୍ସର୍। ହେଲା। ତାପରେ 19 number question. She said, "I like chocolate." I like chocolate. ମୁଁ ଚକୋଲେଟ୍ ପସନ୍ଦ କରେ। Present simple. Present simple ଅଛେ, ତ କାଣା ପାଷ୍ଟ ସିମ୍ପଲ୍ ହେବାର କଥା। ତ ପାଷ୍ଟ ସିମ୍ପଲ୍ କେନ୍ଟା? ଇଟା ଏକା ଅଛେ, ହେଲା। ଡେଟ୍ ନି ଲାଗ୍ବା, ଡେଟ୍ ନି ଲାଗ୍ବା ଯେ। ଡେଟ୍ କେନ୍ତେ ବି ନି ଲାଗ୍ବା। ଆକ୍ଚୁଆଲି ଇଟା ଡେଟ୍ ଲାଗ୍ବାର କଥା, ଇଟା ଡେଟ୍ ଲାଗଲେ ଆନ୍ସର୍ ହେଇଯିବା ରାଇଟ୍, ହେଲା। ଇଟା ତ ଫେଲ୍ ହେବା, ଇଟା ତ ପ୍ରେଜେଣ୍ଟକେ ପ୍ରେଜେଣ୍ଟ, ଇଟାକେ ପ୍ରେଜେଣ୍ଟ କହୁଛେ। ତ she said that he liked chocolate, he liked chocolate। ତ ଇ ଲୋକ ଡେଟ୍ ଲାଗ୍ବାର କଥା, ତାପରେ ଅପସନ୍ ନମ୍ବର ଏ ହେଇଯିବା ରାଇଟ୍ ଆନ୍ସର୍। ବୁଝିଗଲା? ନେକ୍ସଟ, 20 ନମ୍ବର କ୍ୱେଶ୍ଚନ୍ କାଣା କହିଛେ? 20 number question, he said to me, what is your name? Yes no question. Yes no କ୍ୱେଶ୍ଚନ୍କେ ଯେନ୍ତାକେ ଯେନ୍ତା ଥିମା WH question ଲାଗ୍ବା। Is your name ବୋଲେ କାଣା କରିଦେବା? ପ୍ରେଜେଣ୍ଟ ସିମ୍ପଲ୍ ଅଛେ ବୋଲେ ପାଷ୍ଟ ସିମ୍ପଲ୍ ହେବା। Is ଜାଗାରେ ୱାଜ୍ ହେବା। ୱାଜ୍ କେନ୍ କେନ୍ ଜାଗାରେ ଲାଗିଛେ ଦେଖ। ପହଲା ତ କାଣା କହିଛେ, ଏଠି is ଏକା ଲାଗିଛେ ପହଲା ଅପସନ୍, ଫେଲ୍ ହେଇଗଲା। ଏଠି ବି is ଲାଗିଛେ ଦେଖ, ଫେଲ୍ ହେଇଗଲା। ହେଲା, ନେକ୍ସଟ ହେଲା ଅପସନ୍ ନମ୍ବର ଏ, ସି ଆର୍ ଡି ଦେଖ। ସି ଆର୍ ଡିରେ କାଣା ଅଛେ ଦେଖ। ଏଠି ୱାଜ୍ ଲାଗିଛେ, ଅପସନ୍ ନମ୍ବର ସିରେ ୱାଜ୍ ଲାଗିଛେ କି ନାଇଁ? ତ ଇଟା ହେଇଯିବା ରାଇଟ୍ ଆନ୍ସର୍। ହେଲା, he asked me what my name was। ବୁଝିହେଲା? ଅପସନ୍ ନମ୍ବର ସି ହେଇଯିବା। ଏଠି କାଣା ଯେନ୍ତା ହେଲା, ଇ ଜାଗାରେ ଯେନ୍ତା କ୍ୱେଶ୍ଚିନ୍ କରୁଛେ, ହେନ୍ତା କ୍ୱେଶ୍ଚିନ୍ ବାକି ପଚରେଇଛେ। କ୍ୱେଶ୍ଚିନ୍ ଆମକୁ ପଚରାବାର ନାଇଁ ନିହାତି। ବୁଝିହେଲା? ଇ ଲଗେ ଯଦି କ୍ୱେଶ୍ଚିନ୍ ମାର୍କ ଦେଇଥିଲେ, ଆର୍ ପାରେ ଯେନ୍ତାକେ ସେନ୍ତା ହେଇଯିବା। ବୁଝିହେଲା? ପହଲା WH question କର୍ମା, ୱାର୍ଡ଼ ଲେଖ୍ମା, ତାପରେ ଆମର ହେଇଯିବା ସବଜେକ୍ଟ ଲେଖ୍ମା, ତାପରେ ଭାର୍ବ, ତାପରେ ଅଦର ୱାର୍ଡ଼ ହେବା। ହେନ୍ତା ହେଇଛେ କି ନାଇଁ ଦେଖ। ପହଲା WH question, ତାପରେ ସବଜେକ୍ଟ ମାଇ ନେମ୍, ତାପରେ ଭାର୍ବ ହେଇଛେ କି ନାଇଁ? ଇ ଜାଗାରେ ପହଲା ଭାର୍ବ ଦେଇଛେ WH କରି, ଏବେ କ୍ୱେଶ୍ଚିନ୍ ହେଇଗଲା ଏଇଟା, ତ ହେଥିକାଜେ ଡି ହେଇଯିବ ଫେଲ୍। ନେକ୍ସଟ 21 number question. 21 number question କାଣା କହିଛେ? She said we shall overcome. She shall we overcome. ସେଲ୍ର କାଣା ହେସି? ସେଲ୍ର କାଣା ହେଇଯିବା? ଚେଞ୍ଜ ହେବା, ଯେହେତୁ ପ୍ରେଜେଣ୍ଟ ଆମର ଫ୍ୟୁଚର୍ ଅଛେ, ସେଲ୍ର ସୁଡ୍ ହେବା କି ଉଡ୍ ହେବା। ୱିର କାଣା ହେବା? ଦେ ହେସି କି ନାଇଁ? ୱିର ଦେ ଚେଞ୍ଜ ହେବା। ଏ ଜାଗାରେ ୱିକେ ୱି ଏକା ଲାଗିଛେ, ଫେଲ୍। ଏ ଜାଗାରେ ୱିକେ ୱି କରିଛେ, ଫେଲ୍। ଦେ ଲାଗ୍ବାର କଥା, ୱିର ଦେ ଚେଞ୍ଜ ହେବା। ତ ଏଇଟା ହେଇଯିବା, ସେଲ୍ର ଉଡ୍ ହେଇଯିବା। କାଁ କାଜେ ହେଲା? କାହିଁ ଦେ ଜାଗାରେ ୱିଲ୍ ଲାଗ୍ସି, ୱିଲ୍ର ଉଡ୍ ହେସି। ତ ଅପସନ୍ ନମ୍ବର, ଦେରେ ବି ଲାଗିଛେ, ସି ହେଇଯିବା ରାଇଟ୍ ଆନ୍ସର୍। ବୁଝିଗଲା? ନେକ୍ସଟ, 22 ନମ୍ବର କ୍ୱେଶ୍ଚନ୍ କାଣା କହୁଛେ? She said, let's go to the park. Okay, ଏଟା କେନ୍ ଟେନ୍ସ, ଏଟା କେନ୍ ସେଣ୍ଟେନ୍ସ? ଏଟା ହଉଛେ ଇମ୍ପେରେଟିଭ୍ ସେଣ୍ଟେନ୍ସ। ଇମ୍ପେରେଟିଭ୍ ସେଣ୍ଟେନ୍ସ ଏଟା କାଣା କରସୁଁ ଆମେ? ଆମେ କାଣା କରସୁଁ? ଇ ଦେଖ, let's go to the park ବୋଲେ କାଣା? ଚାଲ ପାର୍କକେ ଯିମା ବୋଲିକରି କହେଲା। ତାର ଅର୍ଥ କାଣା? ମାନେ ପ୍ରପୋଜ କଲେ ଯେ ଚାଲ ଯିମା ବୋଲିକରି। ପ୍ରପୋଜ ବୋଲେ କାଣା? ସଜେସନ୍ ଦେବାଟା, ହେଲା, ମତ ଦେବାଟା। ତ ଦେଖ, ଇଥି ତ ଯେନ୍ତାକେ ସେନ୍ତା କହିଛେ, ପହଲା ଅପସନ୍ରେ ଫେଲ୍ ହେଇଗଲା। ହେଲା, ତ proposed that they should go to the park. ଏଟା ଫେଲ୍ ହେଲା, ଏଟା ବି ଫେଲ୍ ହେବା। କାଁ କାଜେ ଫେଲ୍ ହେବା? ଯଦି ଆସ୍କଡ୍ କ୍ୱେଶ୍ଚିନ୍ କରୁଛେ, ଏଟା ଆସ୍କଡ୍ କ୍ୱେଶ୍ଚିନ୍ କରୁଛେ କି ନି କରବା? ଖାଲି ଯିମା ବୋଲି ମତ ଦଉଛେ, ଏଠି ବି ମତ କରୁଛେ, କିନ୍ତୁ ଇ ଜାଗାରେ କାଣା ଦେମ୍ ଲଗେଇଛେ। ଦେମ୍ ତ ଲଗାଲା ଛାଡ଼, ଦେମ୍ ନି ଲାଗେ ଏଟା, ଡାଇରେକ୍ଟ ଦେ ଲାଗ୍ବା, ହେଲା। They should go to the park. Option number ବି ହେଇଯିବା ରାଇଟ୍ ଆନ୍ସର୍। 23 ନମ୍ବର କ୍ୱେଶ୍ଚିନ୍। 23 ନମ୍ବର କ୍ୱେଶ୍ଚିନ୍ କାଣା କହୁଛେ? She said my mother is cooking. ସେ କହିଲେ ମୋର୍ ମା ରାନ୍ଧୁଛନ୍ତି। ବୋଲେ ସେଟାକେ ଆମେ ଇନଡାଇରେକ୍ଟ ସ୍ପିଚ୍ରେ କହେମା ବୋଲେ କାଣା କହେମା? ସି ସେଡ୍, ସେ କହିଲେ ଯେ ତାଙ୍କର ମା ରାନ୍ଧୁଥିଲେ। ସେ କହିଲେ ଯେ ତାଙ୍କର ମା ରାନ୍ଧୁଥିଲେ। କାଣା ହେବା ସେ ଜାଗାରେ ଦେଖ, ସେ କହୁଥିଲେ ଯେ ତାଙ୍କର ମା ରାନ୍ଧୁଥିଲେ। ଅଛେ କି ନାଇଁ? ଅପସନ୍ ନମ୍ବର ବି ହେଇଯିବା ରାଇଟ୍। ତାପରେ ଏଟା ପ୍ରେଜେଣ୍ଟ ଅଛେ, ତ ପ୍ରେଜେଣ୍ଟ କରିଛେ, ଭୁଲ୍ ହେବା କି ଅପସନ୍? ଏଟା ବି ପ୍ରେଜେଣ୍ଟ କରୁଛେ, ଭୁଲ୍ ହେବା। ହେଲା, ଏଟା ପ୍ରେଜେଣ୍ଟ, ଏଟା ବି କରୁଛେ, କୁକ୍ସ ଲଗେଇଛି, ପ୍ରେଜେଣ୍ଟ ସିମ୍ପଲ୍ କରୁଛେ, ଭୁଲ୍ ହେବା ନା? ଲାଷ୍ଟ କେନ୍ଟା ବଦଲା? ବି, ତ ବି ହେଇଯିବା ରାଇଟ୍ ଆନ୍ସର୍। ଇଜି ଅଛେ କି ନାଇଁ? ଏନ୍ତା କରି କରବ। ନେକ୍ସଟ ହେଲା 24 ନମ୍ବର। 24 ନମ୍ବର କ୍ୱେଶ୍ଚନ୍ କାଣା କହିଛେ? She said, I had gone before you arrived. Okay. She said, ସେ କହିଲେ ଯେ, I had gone before you arrived. ତମେ ପହଞ୍ଚିଲା ପୂର୍ବରୁ ମୁଁ ପଲେଇ ଯାଇଥିବି ନା ବୋଲି କହୁଛେ ତାର। ତ କାଣା ହେଇଯିବା ଏଇ ଜାଗାରେ? ସେନ୍ତାକେ ସେନ୍ତା ହେବା, ଖାଲି ଚେଞ୍ଜ ହେବା। ହିର କାଣା, ଆଇର କାଣା ହେବା? ଯେହେତୁ ହି ଅଛେ ବୋଲେ ହି ଏକା ହେବା, ଆଇର ହି ଚେଞ୍ଜ ହେବା। He had gone before I arrived. Okay, okay. ଏ ଜାଗାରେ ୱେଣ୍ଟ କାଁ କରିଛେ? ଏଟା ହ୍ୟାଡ୍ ଗନ୍ କରିଛେ, ୱେଣ୍ଟ କାଁ କରିଛେ? କମେଇଛେ, ତ ଭୁଲ୍ ହେଲା ଏଟା। ନେକ୍ସଟ ଦେଖମା, ଏଟା ପ୍ରେଜେଣ୍ଟ ସିମ୍ପଲ୍ କାଁ କରିଛେ ଏଇ ଜାଗାରେ? ପ୍ରେଜେଣ୍ଟ ସିମ୍ପଲ୍ର ଅର୍ଥ ଅଛେ କି ନାଇଁ? ଇ ଜାଗାରେ that fat କିଛି ନି ଲାଗ୍ବା, ଫେଲ୍ ହେଲା। ଲାଷ୍ଟ କାଣା ବଚଲା? ଲାଷ୍ଟ ଅପସନ୍ ନମ୍ବର ଏ ହେଇଯିବା ଆମର ରାଇଟ୍ ଆନ୍ସର୍। ବୁଝିହେଲା? ନେକ୍ସଟ 25 ନମ୍ବର କ୍ୱେଶ୍ଚିନ୍। ଆର୍ ପାଞ୍ଚଟା କ୍ୱେଶ୍ଚିନ୍ ଅଛି ମାତ୍ର। ହେଲା। She said to him, "Please close the door." Please କରଲା, ପ୍ଲିଜ୍ ବୋଇଲେ କାଣା? ରିକ୍ୱେଷ୍ଟ କଲା। ତ ରିକ୍ୱେଷ୍ଟ କେନ କହିଛେ ଦେଖ, ଏଥି ଆଡଭାଇସ୍ କରୁଛେ, ଭୁଲ। ଏଥି ଟୋଲ୍ଡ, କହେଲା ବୋଲଛେ, ଭୁଲ। ଏଥି ପଚରାଲା ବୋଲଛେ, ଭୁଲ। ତ ରିକ୍ୱେଷ୍ଟ କେନ୍ ଜାଗା? ଏଇ ଜାଗା, ଅପସନ୍ ନମ୍ବର C ହେଇଯିବା ରାଇଟ୍ ଆନ୍ସର୍। ବୁଝିହେଲା? ତ 26 ନମ୍ବର କ୍ୱେଶ୍ଚନ୍ କାଣା କରୁଛେ? She said, "It may rain today." It may rain today. ଟୁଡେର କାଣା ହେସି? କେନ୍ ହେସି? କାଣା ହେସି? That day. That day, good. କାଣା? That day. That day କେନ ଅଛେ ଦେଖ। That day ଇନ ଗୋଟେ ଅଛେ, ଇଟା ଭୁଲ। ଏଥି ନାଉ ଲେଖିଦେଇଛେ, ଇଟା କିଛି ନି କରେ। ତ ଏ ତିନିଟା ଭୁଲ। ତ ଲାଷ୍ଟ କେନ୍ଟା ହେଲା? A ହେଲା ରାଇଟ୍ ଆନ୍ସର୍। ବୁଝିହେଲା? 27 ନମ୍ବର କ୍ୱେଶ୍ଚନ୍। 27 ନମ୍ବର କ୍ୱେଶ୍ଚନ୍ କାଣା କହିଛେ? She said, "I won the prize." Won the prize. Past simple ଅଛେ। ପାଷ୍ଟ ସିମ୍ପଲ୍ ଥିଲେ କାଣା ହେସି? ପାଷ୍ଟ ପରଫେକ୍ଟ ହେସି। ପାଷ୍ଟ ପରଫେକ୍ଟ କେନ ଅଛେ ଦେଖ। ଏଥି ତ ନାଇଁ ସେ ଇଟା, ଇଟା ତ ନାଇଁ ସେ, ଇଟା ତ ନାଇଁ ସେ। ପାଷ୍ଟ ପରଫେକ୍ଟ ଆଦେ। ଅପସନ୍ ନମ୍ବର B ହେଇଯିବା ରାଇଟ୍ ଆନ୍ସର୍। ଅପସନ୍‌କେ ଦେଖି ଦେଖିକରି ଫର୍ମୁଲା ଯଦି ଟିକେ ମନେ ରଖିଛ, ବୋଇଲେ ଆରାମସେ କରିପାରବ। ବୁଝିହେଲା? She said to me, "Where you last night?" Last ନାଇଟ୍‌ର କାଣା ହେସି? ଆମେ ଚେଞ୍ଜ ହେସି ଦ ପ୍ରିଭିୟସ୍ ନାଇଟ୍। ତ ପ୍ରିଭିୟସ୍ ନାଇଟ୍ କେନ୍ ଲାଗୁଛେ? ଇନ ଅଛେ। ଏଥି ଲାଷ୍ଟ ନାଇଟ୍‌କେ ଲାଷ୍ଟ ନାଇଟ୍ କରୁଛେ, ଫେଲ୍ ହେବା କି ନାଇଁ? ଯେନ୍ତା କି ଆର୍ ଦେଖମା, ସି ବି କେତେ ଲାଷ୍ଟ ନାଇଟ୍‌କେ ଲାଷ୍ଟ ନାଇଟ୍ ଅଛେ ଦେଖ। ହଁ, ଏଟା ବି ଲାଷ୍ଟ ନାଇଟ୍‌କେ ଲାଷ୍ଟ ନାଇଟ୍। ଏଥି କିଛି ନି କରବା, ଚେଞ୍ଜ ନି କରବା। ତାର ଅର୍ଥ ଆମର କେନ୍ଟା ଆନ୍ସର୍ ହେବା? ଅପସନ୍ ନମ୍ବର A ହେଇଯିବା ରାଇଟ୍ ଆନ୍ସର୍। ନେକ୍ସଟ, 29 ନମ୍ବର କାଣା କହିଛେ ଦେଖ। She said, "You must obey your parent." ସେ କହିଲେ ଯେ ତମେ ମାନେ ତମ ମା ବାପାଙ୍କ କଥା ନିଶ୍ଚୟ ମାନିବ। ଓକେ, ମାନମା। ମାନସ ତ ମା ବାପାର କଥା? ତ କାଣା ହେଇବା ଇଆ ଦେଖ, ଆମର ହେଇଯିବା ଅପସନ୍ B ଆର୍ C ବି ଦେଇଛେ। ଦେଖ, ପହଲା କାଣା ଯେ ଇଟା ସି କହିଛେ, ସି କହିଛେ ବୋଲେ ଇ ଜାଗାରେ ଆଇ ହେବାର କଥା, ୟୁ ବୋଲେ ମତେ ବୁଝଉଛେ। ସେ କହିଲେ ଯେ ତମେ ତମର ମା ବାବାର କଥା ମାନିବା ଉଚିତ। ବୋଲେ ସେ ଜାଗାରେ କହେଲା କିଏ ଗୋଟେ, ସେ କହିଲେ ଯେ ମତେ, ମୁଁ ମୋ ମା କଥା ମାନିବା ଉଚିତ। ୟୁ ତମକେ କହିଲା ବେଲେ ତମେ ଯେତେବେଲେ କହେବ ସେ କଥା ମୁଇଁ ଲଗେଇକି କହେମା ନା। ସେ କହିଲେ ମତେ ବା ସେ କହିଲେ ଯେ ମୁଁ ମୋ ବାପା ମା'ଙ୍କୁ କଥା ମାନିବା ଉଚିତ ଥିଲା। ତ କାଣା ଲାଗ୍ବା ଇ ଜାଗାରେ? ଇଟା ତ ପ୍ରେଜେଣ୍ଟ ଯେନ୍ତାକେ ସେନ୍ତା ଲଗେଇ ଦେଇଛେ ଦେଖ, ଫେଲ୍ ହେଇଗଲା। ଇ ଜାଗାରେ କାଣା ହେଇଯିବା? Should obey my parent, ଇଟା ଠିକ୍ ଅଛେ। ହ୍ୟାଡ୍ ଟୁ ଓବେ ମାନିଲେ ବି ଠିକ୍ ଅଛେ, ଇଟା ବି ଠିକ୍ ଅଛେ। ତ ଅପସନ୍ ନମ୍ବର B ଆର୍ C ହେଇଯିବା, D, option number D ହେଇଯିବା, ଯେନ୍ଟା ବୋଥ୍ B and C ହେଇଯିବା ଆମର ରାଇଟ୍ ଆନ୍ସର୍। ହ୍ୟାଡ୍ ଲାଗିପାରବା, ହ୍ୟାଡ୍ ଲାଗଲେ ଇଟା କାଣା, ଇଟା ଚେଞ୍ଜ ହେଇପାରୁଛେ କି ନାଇଁ? ଇଟା ପାଷ୍ଟ ହେଇଗଲା କି ନାଇଁ? ଇଟା ପାଷ୍ଟ ବେଲେ ଇ ମଷ୍ଟର ଆମକେ ପାଷ୍ଟ କରବାର ଅଛେ, ତ ପାଷ୍ଟ କରିଦେଲା ବେଲେ ଇ ଓବେକେ ଓବେ ଯେନ୍ଟାକେ ଲଗେଇଦେଲା। ଇଟାର ମଷ୍ଟର should ବି ହେସି, ବୁଝିଗଲା? ହ୍ୟାଡ୍ ଟୁ ବି ଲଗେଇ ପାରମା ମଷ୍ଟ ଜାଗାତି, ବୁଝିଗଲା? Past form. Last question ଅଛେ, ବହୁତ easy. She said, "This is my book." This is my book ବୋଲେ, is ବୋଲେ କାଣା? ପ୍ରେଜେଣ୍ଟ ସିମ୍ପଲ୍ ବୁଝାଲା। ତ ପାଷ୍ଟ କେନେ ଅଛେ? ପାଷ୍ଟ, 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 ପାଷ୍ଟ ଦେଖ। ଇ ଦୁଇଟା C ଆର୍ D ରେ ପାଷ୍ଟ ନାଇଁନ, is ଯେହେତୁ ଅଛେ, ପ୍ରେଜେଣ୍ଟ ଅଛେ, ଫେଲ୍ ହେଇଗଲା। ତ ଇ ଦୁଇଟା ଭିତରୁ କେନ୍ଟା ହେବା? She said that, this ର କାଣା ହେସି? That ହେସି ଚେଞ୍ଜ। ବୁଝିହେଲା? This ର that ହେସି, ଆମର ଇନଡାଇରେକ୍ଟ କଲେ। That କେନ୍ଟା? ଇଟା ଅପସନ୍ ନମ୍ବର A ହେଇଯିବା ରାଇଟ୍ ଆନ୍ସର୍। ଏଥି this କେ this ଲଗେଇବେ ତ ଫେଲ୍ ହେବା ନା B। ବୁଝିହେଲା? ତ 30ଟା ନମ୍ବର ବୁଝିହେଲା ତ, ସବୁ ନମ୍ବର କ୍ୱେଶ୍ଚିନ୍? ତ ଆପଣମାନେ ବି, ଆଶା କରୁଛେ ଆପଣମାନେ ବି ସବୁ କ୍ୱେଶ୍ଚିନ୍ର ଆନ୍ସର୍ ବୁଝିପାରିଥିବେ। ଯଦି କ୍ୱେଶ୍ଚିନ୍ ବା ଭିଡ଼ିଓଟା ଯଦି ଭଲ୍ ଲାଗିଛେ ବୋଲେ ଦୟାକରି ଭିଡ଼ିଓକୁ ଲାଇକ୍, କମେଣ୍ଟ ଏବଂ ସେୟାର କରବାଟା ନାଇଁ ଭୁଲିବେ। ଧନ୍ୟବାଦ।